ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ମା ସମଲେଇଙ୍କ ଦୟାରୁ ମୁଇଁ ବି ଭଲସେ ଅଛେଁ। ତ ଆଜି ମୁଇଁ ସନ୍ଧ୍ୟାକେ ପହଞ୍ଚି ଯାଇଛେଁ ଆମର୍ ବିଡ଼ିଘାଟ ପାଖେ ଥିବା ଗୁଟେ ଫାର୍ମରେ। ଆଉ ଇନ ଲୋଡ୍ ହେବା ଆମ ଗାଡ଼ିରେ ଆଜି ଆମ୍ବ। ତ ଆମ୍ବ ଇନ ଦୁଇ ତିନି କ୍ରେଟ୍ ଖଣ୍ଡେ ତୁଲା ହେଲାନ। ତ ଇଟା ହେଲା ଆମ୍ବ ବଗିଚା। ଫୁଲ୍ ଗଛ୍ ମାନେ ବି ବହୁତ ଜଗେଇଛନ୍ ଦାଦା ଘରେ। ଆଉ ଇଟା ପୁଦିନା ଗଛ୍। ଆଉ ଇଟା ହେଲା ଅଙ୍ଗୁର ଗଛ୍। ଇଟା ହେଲା ଲିଚୁ ଗଛ୍, କଲମି ଆମ୍ ଗଛ୍, ଲେମ୍ବୁ ଗଛ୍, ହାଇବ୍ରିଡ୍ ଲେମ୍ବୁ ଏ। ଦେଖୁଛ ନା ଭାଇମାନେ, ଗଛ ଭରି ଆମ୍ବ ଧରିଛେ, ମନ୍ ଖୁସ୍ ହେଇଯାଉଛେ ଏତକି ଆମ୍ବ ଦେଖିକରି। ଏବେ ମୁଁ ଗଛରୁ ଆମ୍ବ ତୋଲିକରି ଖାଉଛେ। ବହୁତ ମିଠା ଆର୍ ମଜେଦାର ଲାଗୁଛେ। ଗାଁର ତାଜା ଆମ୍ବର ସ୍ୱାଦ କେତେ ଭଲ୍ ଥାଏ, ସେଇ କଥା ତମେ ସବୁ ଜାଣିଥିବ। ଏଇ ବଗିଚାର ଶାନ୍ତ ପରିବେଶ ଆର୍ ଥଣ୍ଡା ପବନ ମନକେ ବହୁତ ଭଲ୍ ଲାଗୁଛେ। ଆଜିର୍ ଦିନଟା ଖୁବ୍ ମଜାରେ କଟୁଛେ। ତମେମାନେ କମେଣ୍ଟରେ କହ, ତମର ସବୁଠୁ ପସନ୍ଦର ଆମ୍ବ କେଉଁଟା? ଏବେ ରାତି 8ଟା ବାଜିଗଲାନ ଆର୍ ଆମର ଗାଡ଼ିରେ ଲୋଡିଂ କାମ୍ ଷ୍ଟାର୍ଟ ହେଇଯାଇଛେ। ଠିକ୍ ଭାବେ ଗାଡ଼ିରେ ଲୋଡ୍ ହେଇଯାଇଛି। ଏବେ ଆମେ ବାହାରି ଯାଉଛୁ ବଲାଙ୍ଗୀର ଆଡ଼େ। ରାତିର ଯାତ୍ରା ଆରମ୍ଭ ହେଇଗଲା। ରାସ୍ତାରେ କଣ କଣ ଦୃଶ୍ୟ ଦେଖିବାକେ ମିଲବା ଆର୍ ଯାତ୍ରା କେମିତି ହେବ, ସେ ସବୁ ତମକୁ ଏହିରେ ଦେଖେଇବୁ। ଭଗବାନଙ୍କ କୃପାରେ ଯାତ୍ରା ଭଲରେ ସରୁ, ସେଇଟା ଆଶା କରୁଛୁ। ଆମେ ଏବେ ପହଞ୍ଚି ଯାଇଛୁ ବଲାଙ୍ଗୀରର ଏହି ଅଫିସରେ। ଇନା ଆଜି ଭାରି ବ୍ୟସ୍ତତା ଦେଖିବାକୁ ମିଳୁଛେ। ଚାରିଆଡ଼େ ପ୍ୟାକିଂ କାମ ଚାଲିଛେ ଆଉ କର୍ମଚାରୀମାନେ ନିଜ ନିଜ କାମରେ ଲାଗି ପଡ଼ିଛନ୍ତି। ଦେଖୁଥିବେନି ଭାଇମାନେ, ଇନା 200 ଗ୍ରାମରୁ ନେଇ 600 ଗ୍ରାମ ତକ ଆମ୍ବ ସବୁ ପ୍ୟାକିଂ ହେଉଛି। ଏହି ସବୁ ଆମ୍ବ ଦିଲ୍ଲୀ ଯିବା ପାଇଁ ରେଡି ହେଉଛି। ଦେଖୁ ଦେଖୁ ପ୍ୟାକିଂ କାମ ସରୁ ସରୁ ରାତି 12ଟା ବାଜିଗଲା। ସାରା ଦିନର ଦୌଡ଼ା ଦୌଡ଼ି, ପ୍ୟାକିଂ ଆଉ କାମରେ ସବୁଏ ବହୁତ ଥକି ଯାଇଛୁ। ଆଜି ଏହି ଅଫିସରେ ହିଁ ଆମର ରାତି କଟିବା। ବାହାରେ ଚାରିଆଡ଼େ ନୀରବତା ଆଉ ଅଫିସ ଭିତରେ ଆସନ୍ତାକାଲିର ଯାତ୍ରା ପାଇଁ ସବୁ ପ୍ରସ୍ତୁତି ସରିଯାଇଛି। କାଲି ସକାଳ 5ଟାରେ ଆମେ ବାହାରି ପଡ଼ିବୁ ସମ୍ବଲପୁର ଆଡ଼କୁ। ଟାଇମ୍ ହେଇଛେ ଇହାଦେ ସକାଲର 5, ଆଉ ଆମେ ଇଟା ବାହାରବାର୍ ଲାଗି ପୁରା ରେଡ଼ି ହେଇଗଲୁନ। ଟାଇମ୍ ଅଛେ 9 ବଜେ। ତ ଆସିକରି ଆମେ ପହଞ୍ଚିଛୁ ସମ୍ବଲପୁରରେ ଥିବାର ପାର୍ସଲ ଅଫିସରେ। ଆଉ ଆଜ୍ଞା ମାନେ ଇଆଡ଼େ ଯାଇଛନ୍ ଭିତରକେ କାଗଜ ରେଡ଼ି କରବାର୍ ଲାଗି। ଆଉ ଆମେ ଅଛୁ ଇଟା ପାର୍ସଲ ଅଫିସର ବାହାରେ, କାଗଜ ପତ୍ର ରେଡ଼ି ହେଲେ ଗାଡ଼ି ଧରିକରି ଯିମା ପ୍ଲାଟଫର୍ମକେ। ତ ଆଗଟା ଅଛି ପ୍ଲାଟଫର୍ମ, ଟ୍ରେନ୍ ଆସବାର ଅଧା ଘଣ୍ଟା ଆଗରୁ ପ୍ଲାଟଫର୍ମକେ ଆମର ଏଣ୍ଟ୍ରି ହେବା। ତ ଇନ ସେତେବେଲେ ତକ୍ କର୍ମା ୱେଟିଂ। ତ ଫାଇନାଲି ଆମର ଗାଡ଼ି ବି ଅନଲୋଡ଼ିଂ ଇନ ସରିଗଲା। ଆଉ ମୁଇଁ ଇଟା ବାହାରି ଯାଇଛେ ବାହାରକେ। ଆଉ ଇ ଭିଡ଼ିଓକେ କର୍ମା ଇନ ଏଣ୍ଡ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଏଣ୍ଡ କମେଣ୍ଟ କରୁନ୍।